ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫେର୍ ଥରେ ସ୍ୱାଗତ କରୁଛେ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଶା କରୁଛେ ସମସ୍ତେ ଭଲ୍ ହେଇକରି ଥିବ। ଦେଖ, ଆମେ ଟେନ୍ସ ବାବଦରେ ପଢ଼ୁଛୁଁ। ଟେନ୍ସର ମୁଇଁ ତମକେ present tense, past tense, future ଟେନ୍ସର ତାର୍ ସବ୍ ଟାଇପ୍ ଯେନ୍ଟା, ତାର୍ ଚାର୍ ଚାର୍ ପ୍ରକାର ଟେନ୍ସ ଅଛେ, ସେଟା ମୁଇଁ ଏକ୍ଜାମ୍ପଲ୍ ସାଙ୍ଗେ ବତେଇ ସାରିଛେଁ। ୱିଦାଉଟ୍ ଆମେ ଅବଜେକ୍ଟ, ଆମେ ଗୋଟେ ସେଣ୍ଟେନ୍ସକେ ନେଇକରି କେତେବେଲେ କେନ୍ ଜାଗାନ ଡୁ ଲାଗ୍ବା, କେନ୍ ଜାଗାନ ଡିଡ୍ ଲାଗ୍ବା, କେନ୍ ଜାଗାନ ଏମ୍ ଲାଗ୍ବା, କେନ୍ ଜାଗାନ ଇଜ୍ ଲାଗ୍ବା, ୱାଜ୍, ୱେର୍, will, ଇ ସବୁ ଜିନିଷ୍ ମାନେ କେନ୍ କେନ୍ ଜାଗାର କେନ୍ତା ଲାଗ୍ବା, ସବୁ ମୁଇଁ ବତେଇ ସାରିଛେଁ ଏକ୍ଜାମ୍ପଲ୍ ସାଙ୍ଗେ ଆଉ ପଢ଼େଇ ସାରିଛେଁ। ଯେନ୍ ମାନେ କ୍ଲାସ୍ରେ ନୂଆ ଅଛ, ତ ପହେଲା ଆମର୍ ଯେନ୍ 12 ଟାଇପ୍ସ ଅଫ୍ ଟେନ୍ସ ଅଛେ, ସେଇ ଟେନ୍ସେସ୍କେ ତମେ ପହେଲା କମ୍ପ୍ଲିଟ୍ କର। ଦେନ୍ ଏବେ ଯେନ୍ ପ୍ରେଜେଣ୍ଟ, ପାଷ୍ଟ ଆଉ ଫ୍ୟୁଚର୍ ଟେନ୍ସକେ ଆମେ ଫେର୍ ଥରେ ପଢ଼ମା। ଏଥିରେ ଆମେ ଦେଖୁଛୁଁ ଯେ ଆଡ଼ଭାନ୍ସ ଆମେ କେନ୍ କେନ୍ ଜାଗାରେ ବ୍ୟବହାର କରୁଛୁଁ। ଏଟାରେ ଟିକେ ଅଧକା ଷ୍ଟେପ୍ରେ ଅଛେ ଯେ ଆମେ ଗୋଟେ ସିମ୍ପଲ୍ ପ୍ରେଜେଣ୍ଟ ଟେନ୍ସକେ କେନ ବ୍ୟବହାର କରନା, ଯେନ୍ଟା ପାଷ୍ଟ ଭିଡ଼ିଓରେ ମୁଇଁ ଦେଖିଛେଁ। ଆଜି ଆମେ ଦେଖମା ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସଟା ଫେର୍ କେତେଟା ଜାଗାରେ ଆମେ ବ୍ୟବହାର କରସୁଁ। ଆମେ ତ ସେଥିରେ ଖାଲି ଏନ୍ତା ପଢ଼ିଥିଲା ଯେ ଇ ସେଣ୍ଟେନ୍ସ ମାନକେ ଇ ସମୟରେ ଆମେ ବ୍ୟବହାର କରବାର୍ କଥା। ଦେନ୍ ଇଥିରେ ଆମର୍ is, M, ଆର୍ ଲାଗ୍ସି, ଆଉ କେନ୍ ଜାଗାନ କେନ୍ ପର୍ସନ୍ନ, ଯେତେବେଲେ ତାର୍ ସିଙ୍ଗୁଲାର ଥିସି କି ପ୍ଲୁରାଲ ଥିସି, is ଲାଗ୍ସି, ଏମ୍ ଲାଗ୍ସି, ଆର୍ ଲାଗ୍ସି, ସେ ସବୁ ଜିନିଷ୍ ମାନେ ବତେଇଛି, ଯେନ୍ଟା ଏସେନ୍ସିଆଲ ଜିନିଷ୍ ମାନେ। ଆଜି ଆମେ କାଣା ଦେଖମା ଯେ ଇ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସଟା କେନ୍ତା କରି ଡିଫରେଣ୍ଟ ଟାଇମ୍ ଲାଗି ଲାଗ୍ସି। ତ ଇଟା ହେଲା ତମର ଆଡ଼ଭାନ୍ସ ୟୁଜେସ୍, ଠିକ୍ ଅଛେ? ତ ଚାଲ ଷ୍ଟାର୍ଟ କର୍ମା। ଦେଖ, ଆମେ ପଢ଼ମା କାଣା? ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସ, ଯେନ୍ଟାକି ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ଟେନ୍ସ ବୋଲିକିରି କୁହାଯାଏସି। ଆଉ ୟୁଜେସ୍ ଅଛି, ଏକ୍ଜାମ୍ପଲ୍ ସାଙ୍ଗେ ଷ୍ଟ୍ରକ୍ଚର୍ ବି ଆମେ ଦେଖମା। ଷ୍ଟ୍ରକ୍ଚର୍ ଅଲରେଡ଼ି ତ ମୁଇଁ ବତେଇ ସାରିଛେଁ, ଫେର୍ ବି ଆମେ ଦେଖମା। ତ ପ୍ରେଜେଣ୍ଟ ଟେନ୍ସ କାଣା? ବର୍ତ୍ତମାନର କଥା କହେବାର୍ ଲାଗି ଆମେ ପ୍ରେଜେଣ୍ଟ ଟେନ୍ସକେ ବ୍ୟବହାର କରସୁଁ। ଯଦି ବର୍ତ୍ତମାନର କିଛି କଥାବାର୍ତ୍ତା, କେନ୍ସି ବି କାମ୍, କେନ୍ସି ବି ଜିନିଷ୍ ଯଦି କଣ୍ଟିନ୍ୟୁ ଥିବା, ପ୍ରୋଗ୍ରେସରେ ଥିବା, ହଉଥିବା ତୁମର ଆଖିର୍ ଆଗରେ, ହେଲା, କିମ୍ବା ତମେ ଜାନୁଛ ଯେ ଗୁଟେ ଜିନିଷଟେ ଚାଲୁଛେ, ଯେନ୍ ଜାଗାନ ଆକ୍ସନ୍ଟା ଚାଲୁ ରହେବା, କାଣା? ଆକ୍ସନ୍ଟା ଯେତେବେଲେ ଚାଲୁ ରହେବା, ତ ସେତେବେଲେ ଆମେ କେନ୍ ଟେନ୍ସକେ ବ୍ୟବହାର କରବାର୍ କଥା? ସେତେବେଲେ ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ବ୍ୟବହାର କରବାର୍ କଥା, ଯେନ୍ଟାକି ଆମେ ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ଟେନ୍ସ ବୋଲିକରି କହେସୁଁ। ପ୍ରୋଗ୍ରେସରେ ଥାଉ ଅର୍ କଣ୍ଟିନ୍ୟୁଅସ୍ରେ ଥାଉ, ତାହାକେ ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଅର୍ କଣ୍ଟିନ୍ୟୁଅସ୍ ଟେନ୍ସ କହେସୁଁ। ଠିକ୍ ଅଛେ? ଷ୍ଟ୍ରକ୍ଚର୍ କାଣା ବନସି? ସବଜେକ୍ଟ ସାଙ୍ଗେ is, M ଆଉ ଆର୍, ଆଉ ତାର୍ ସାଙ୍ଗେ ଭାର୍ବର ଫୋର୍ଥ ଫର୍ମ, ଯେନ୍ଟାକି ଆମେ V4 ବୋଲି କହେସୁଁ, ଯେନ୍ଟା ଭାର୍ବର ବେସ୍ ଫର୍ମ ସାଙ୍ଗେ ING ଲାଗ୍ସି। ହେଲା, ଯେନ୍ତା I am going to school, ମୁଇଁ ସ୍କୁଲକେ ଯାଏସି। ତ ଏଇ ଜାଗାନ I ହେଲା ସବଜେକ୍ଟ, ଏମ୍ ହେଲା ଆମର ହେଲ୍ପିଂ ଭାର୍ବ, ଗୋଇଂ ହେଲା ଆମର ମେନ୍ ଭାର୍ବ। ଏମ୍ଟା ଏଇ ଜାଗାନ, is, M, ଆର୍ଟା କାଣା ବତାସି? ଇନ ଟାଇମ୍ ଶୋ କରସି, ଇଟା ପ୍ରେଜେଣ୍ଟ ସମୟରେ କଥା ଏ ବୋଲିକରି। ଗୋଇଂଟା ଡ୍ୟୁରେସନ୍ ଅଫ୍ ୱାର୍କ ଦେଖାସି, ଯେନ୍ ଜାଗାନ କାମ ଲମ୍ବା ଯାଉଛେ, ଆକ୍ସନ୍ଟା ଲମ୍ବା ହଉଛେ ବୋଲିକରି। ଡିଫରେଣ୍ଟ ଟାଇମ୍ ଆକ୍ସନ୍ ଲାଗି ଦେଖ, ପହେଲା ଆମର ଏଫର୍ମେଟିଭ୍ରେ କାଣା କରସୁଁ ଆମେ? ଏଫର୍ମେଟିଭ୍କେ ଆମେ ଷ୍ଟେଟମେଣ୍ଟ ବୋଲିକରି ବି କହେସୁଁ, ହେଲା, କିମ୍ବା ପଜିଟିଭ୍ ବୋଲିକରି ବି କହିପାରମା, ପଜିଟିଭ୍ ସେଣ୍ଟେନ୍ସ। କ୍ଲିୟର? ତ ସବଜେକ୍ଟ ଦେଖ, ସବଜେକ୍ଟ ଲାଗ୍ବା, ଏମ୍ ଲାଗ୍ବା, ଇଜ୍ ଲାଗ୍ବା, ଆର୍ ଲାଗ୍ବା। ଯେନ ଥାର୍ଡ ପର୍ସନ୍ ସିଙ୍ଗୁଲାର ଅଛେ, ସେ ଜାଗାନ ଇଜ୍ ଲାଗ୍ବା। ଆଉ ଯେତେବେଲେ ସବଜେକ୍ଟଟା I ଥିବା, ହେଲା, ସେ ଜାଗାନ ଖାଲି ଏମ୍ ଲାଗ୍ବା, ବାକି ସବୁ ଜାଗାରେ ଆର୍ ଲାଗ୍ବା। କ୍ଲିୟର? ଆଉ ଭାର୍ବର ତମର 4 ନମ୍ବର ଫର୍ମ, ଯେନ୍ଟା ING ଲଗେଇକିରି ଆମେ କର୍ମା। ଯେନ୍ତା ସିମ୍ପଲ୍ ଏକ୍ଜାମ୍ପଲ୍ରେ ଦେଖ, I am reading a book, ମୁଇଁ ଗୁଟେ ବହିଟେ ପଢ଼ୁଛେଁ। I am reading a book, ଇ ସମୟରେ ମୁଇଁ ସେ ବହିକେ ପଢ଼ୁଛେଁ। ତ ମୋର୍ ଯେନ୍ ରିଡ଼ିଂ, ମୋର୍ ଯେନ୍ ରିଡ୍ କରବାର୍ ମୋର୍ ଆକ୍ସନ୍ଟା କାଣା ହଉଛେ? ଗୁଟେ ଲମ୍ବା ସମୟାନୁ ଚାଲୁଛେ। ମୁଇଁ 8 ବଜେ ପଢ଼ବାର୍ଟା ଷ୍ଟାର୍ଟ କରିଛେଁ, 9 ବଜେ ତକ୍ ମୁଇଁ ପଢ଼ୁଛେଁ। ତ ଇ ସମୟ ଭିତରେ ଜଣେ ମତେ ପଚରାଲା କି ମତେ ଜଣେ ଦେଖଲା ବୋଲେ ମୁଇଁ ସେଟା କହେନି ଯେ I am reading a book, ମୁଇଁ ଗୁଟେ ବହିଟେ ପଢ଼ୁଛେଁ। ସେନ୍ତା she is playing football, ସେ କାଣା ଫୁଟବଲ୍ଟେ ଖେଲୁଛନ୍ ସମସ୍ତଙ୍କର ସାଙ୍ଗେ। ତ ଦେଖ, ଇ ଯେନ୍ ରିଡ଼ିଂଟା ହେଲା, ପ୍ଲେଇଂଟା ହେଲା, ଇଟା ସର୍ଟ ଟାଇମ୍ ୱାର୍କ ଥୋଡ଼ି ଏ କେଁ, ଇଟା ହେଲା ଆମର୍ ଯେନ୍ଟା ଲଙ୍ଗ୍ ୱାର୍କ, Long action. ଯେନ୍ତା ତମେ ଜଣେକେ ଡାକଲ, ଆ ତ ବୋ ବଏଲ, ବଏଲେ ସେଟା ତମେ କାଣା ଆ ତ ଆ ତ ବୋଲୁଥିବ ନ କେଁ? ନି କହିପାର। ସେଟା ହେଲା ସର୍ଟ ଆକ୍ସନ୍। ସାଙ୍ଗେ ସାଙ୍ଗେ ତମେ ସେଟାକେ କ୍ଷଣସ୍ଥାୟୀ ଆମର ଯେନ୍ କାର୍ଯ୍ୟକଳାପ ଏ। ଡାକଲ, ଶୁନ୍ ତ ବଏଲ, ଆ ତ ବଏଲ, ହେଲା। ତାରପରେ ତମେ ଟିଭି ଅନ୍ କଲ, ସୁଇଚ୍ ବନ୍ଦ କଲ, ଲାଇଟ୍ ଅଫ୍ କଲ, ଇ ସବୁ ଜିନିଷ୍ ମାନେ କାଣା ଆମର ସର୍ଟ ଟାଇମ୍ର କାମ୍ ଏ। କିନ୍ତୁ ପଢ଼ବାର୍ଟା, ଶୁଇବାର୍ଟା, ଖେଲବାର୍ଟା, ପେଣ୍ଟିଂ କରବାର୍ଟା, ହେଲା, କାମ୍ କରବାର୍ଟା, ଇ ସବୁ ତ ଗୁଟେ ଗୁଟେ ଟାଇମ୍ ନେସି ନା। ତମେ ତ ଏନ୍ତା ନି କି ଇହାଦେ ତମେ ଶୁଇଲ, ସାଙ୍ଗେ ସାଙ୍ଗେ ଉଠିଗଲ, ବୁଝିଛ ତ? ତ ଇଟା ହେଲା ଆମର ଲଙ୍ଗ୍ ଆକ୍ସନ୍ ମାନେ। ତ ଇ ଲଙ୍ଗ୍ ଆକ୍ସନ୍ ମାନେ କାଣା ହେସି? ଗୁଟେ ଲମ୍ବା ଟାଇମ୍ ତକ୍ ଚାଲସି, ଡ୍ୟୁରେସନ୍ ଅଫ୍ ଟାଇମ୍ ନେସି, ସମିଆ ନେସି ସେ। ତ ଆମେ ସେନୁ ଜାନସୁଁ ଯେ ଲଙ୍ଗ୍ ୱାର୍କ ଏ, ଯେନ୍ଟାକି ଗୁଟେ ସମିଆଟେ ନଉଛେ ଗୁଟେ କାମ୍କେ ହେବାର୍ ଲାଗି। ତ ଇ ଜାଗାନ ରିଡ଼ିଂଟା କାଣା ହଉଛେ? ଗୁଟେ ସମିଆ ନଉଛେ। ଯେହେତୁ ସମିଆ ନଉଛେ ବଏଲେ ମୁଇଁ ଗୁଟେ ଟାଇମ୍ରୁ ଷ୍ଟାର୍ଟ କରିଛେଁ, ଗୁଟେ ଟାଇମ୍ ତକ୍ ମୁଇଁ ପଢ଼ମି। ଇ ଭିତରେ ମୋର୍ କାମଟା କାଣା ହେଲା? କଣ୍ଟିନ୍ୟୁ ହେଲା, ପ୍ରୋଗ୍ରେସରେ ରହେଲା। ସେନ୍ତା ଗୁଟେ ସମିଆନୁ ମୁଇଁ ଖେଲନି ଆଉ ଗୁଟେ ସମିଆ ତକ୍ ମୁଇଁ ଖେଲୁଛେଁ ତେଲ୍। ତ ଇ ଭିତରେ ମୋର୍ କାମଟା କାଣା ହେଲା? ମୋର୍ କାମଟା କାଣା ହେଲା? ଲମ୍ବା ତକ୍ ଚାଲଲା। ତ ବର୍ତ୍ତମାନ ପରିସ୍ଥିତିରେ ଯେ କାମଟା ଲଙ୍ଗରେ ଅଛେ, ସେଟାକେ ଆମେ କାଣା କହେନା? ମାନେ ସେଟା ଲଗାନା ଆମେ present progressive tense. I am reading a book, she is playing football. Clear? ତାରପରେ ଦେଖ, uses of present progressive tense. ହେଲା, ଆମେ କେନ୍ଥିରେ ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ବ୍ୟବହାର କରସୁଁ? ଦେଖ, ଏଇଟା ଆକ୍ସନ୍ ମୁଇଁ ସେତେବେଳେ ଷ୍ଟ୍ରକ୍ଚର ବତେଇଛେଁ, ଇଣ୍ଟରଗେଟିଭ୍, ନେଗେଟିଭ୍ ଆଉ ଷ୍ଟେଟମେଣ୍ଟ ଆଉ ନେଗେଟିଭ୍ ଇଣ୍ଟରଗେଟିଭ୍ ସେଣ୍ଟେନ୍ସରେ କେନ୍ତା ହେବା, ସେ ସବୁ ଜିନିଷ୍ ମାନେ, ସେଟା ପୁରା ଏକଦମ ବେସିକ୍ ହେ, ଏଇଟା ଟିକେ ଆଡଭାନ୍ସ ହେ। ୟୁଜ୍ଡ ଫର୍ ଆକ୍ସନ୍ସ, ହେଲା, used for actions happening at this time. ବର୍ତ୍ତମାନ ସମୟରେ କେନ୍ସି ବି କାମ ହଉଥିବା। ଏକ୍ଜାମ୍ପଲ୍ ଦେଖ, I am writing a letter. ମୁଇଁ ଗୁଟେ ଲେଟର୍ ଲେଖବାର୍ କାମ ତ ଟିକେ ସମିଆ ନେବା, ତ ମୁଇଁ କାଣା କହୁଛେ? I am writing a letter. ଦେଖ, ଆଇ ସାଙ୍ଗେ ଏମ୍ ଲାଗଲା, କାରଣ ଇଟା ରୁଲ୍ ଅଛେ, ଆଇ ସାଙ୍ଗେ ଏମ୍ ଲାଗବା, ହି ଆଉ ସି ସାଙ୍ଗେ is ଲାଗବା, ହେଲା, ଆଉ ଦେ ସାଙ୍ଗେ ଆର୍ ଲାଗବା, ସବୁଥିରେ ପ୍ଲୁରାଲ୍ ସବଜେକ୍ଟରେ ଆର୍ ଲାଗବା, ହେଲା। ଆଉ ସେକେଣ୍ଡ ପର୍ସନ୍ କାଣା? You, you ସାଙ୍ଗେ ବି ତମର୍ ଆର୍ ଲାଗବା। କ୍ଲିୟର? ତ I am writing a letter, she is cooking food, ସେ ଖାନା ବନଉଛନ୍, ହେଲା। They are playing cricket, ସେମାନେ କ୍ରିକେଟ୍ ଖେଲୁଛନ୍। He is watching TV, ସେ ବି କାଣା ଟିଭିକେ, ମାନେ ଟିଭି ଦେଖୁଛନ୍। ତ he is watching TV. We are learning English, ଆମେ କାଣା ଇଂଲିଶ ପଢୁଛୁଁ। ତ ଆମେ ବି ବର୍ତ୍ତମାନ ପରିସ୍ଥିତିରେ ଇ କାମ୍ ମାନକେ ଆମେ କରୁଛୁଁ। ଆମର ଆକ୍ସନ୍ଟା କାଣା ଏ? ପହଲା ଲେଖବାରଟା, ଖାନା ବନାବାରଟା, ଖେଲବାରଟା ଆଉ ମୁଭି ୱାଚ୍ କରବାରଟା, ଫିଲ୍ମ ଦେଖବାରଟା, ଟିଭି ଦେଖବାରଟା, ଲର୍ନିଂ ଶିଖବାରଟା। କ୍ଲିୟର? ତାରପରେ କେଁଥି ଲାଗି ବ୍ୟବହାର ହେସି? Temporary action. ଦେଖ, କ୍ଷଣସ୍ଥାୟୀ ଆମର ଯେନ୍ କାର୍ଯ୍ୟକଳାପ ଅଛେ, ସେଥିର୍ ଲାଗି ଆମେ ବ୍ୟବହାର କରସୁଁ କାହାକେ? ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ। Used for actions happening for a short period. ଇଟା ଗୁଟେ ସମିଆନ୍ ଲାଗି ହେସି ଆଉ ସରିଯାଏସି। ହେଲା, ଛୋଟ୍ ସମିଆନ୍ ଲାଗି। ଯେନ୍ତା, I am staying with my uncle this week. ମୁଇଁ ମୋର୍ କାକା ସାଙ୍ଗେ ଇ ସପ୍ତାହରେ ରହୁଛେଁ। ହେଲା, ଇ ସପ୍ତାହରେ ତମକେ ଗୁଟେ ନିକେ ବୁଲି ଯାଇଥିଲ, ଆଉ କାଣା ବୋ, ଇନ ତ ତୁଇ ତ ହଷ୍ଟେଲରେ ରହୁଥିଲୁ, ଏବେ କେନ ରହୁଛୁ କାଣା ବୋଲିକରି। ତ ସେ ପିଲାଟା ତମକେ କାଣା କହୁଛେ କି I am staying with my uncle this week. ଇ ସପ୍ତାହରେ ମୁଇଁ ମୋର୍ କାକା ସାଙ୍ଗେ ରହୁଛେଁ। ତ ଯେନ୍ ରହେବାର୍ କାମଟା କାଣା ହଉଛେ? ସବୁଦିନ ତ ରହେବାର୍ ନାଇଁନ, ବଟ୍ ସର୍ଟ ଟାଇମ୍ ଲାଗି ଆମକେ ସେନ ରହେବାର୍ ଅଛି। ତ ସେ ଯେନ୍ ରହେବାର୍ କାମଟା ପ୍ରୋଗ୍ରେସରେ ଅଛି କି ନାଇଁନ? ପ୍ରୋଗ୍ରେସରେ ଅଛି। ତ ସେଥିର୍ଲାଗି ଆମେ କାଣା ଲଗାନା? Present progressive tense. I am staying. ମୁଇଁ ଏତ୍କିକେ ପଢ଼େଇଥିନି ତମକେ, ହେଲା। ମୁଇଁ ଏତ୍କିକେ ପଢ଼େଇଥିନି, I am staying. ଏବେ ଆମେ ପୁରା କମ୍ପ୍ଲିଟ୍ ଦେଖୁଛୁଁ। ଇନ ଅବଜେକ୍ଟ ବି ଦେଖୁଛୁଁ, ହେଲା। I am staying with my uncle this week. ହେଲା। ଏନଦର ସେଣ୍ଟେନ୍ସ ଦେଖ, she is working in a cafe these days. ସେ ଗୁଟେ କ୍ୟାଫେରେ କାମ କରୁଛନ୍, ହେଲା। ଇ ସବୁ ଦିନରେ ସେ ଗୁଟେ କ୍ୟାଫେରେ କାମ କରୁଛନ୍। ତ ଆମେ ଦେଖୁଛୁଁ ଯେ ସେ କାଣା ଗୁଟେ ସର୍ଟ ଟାଇମ୍ ଲାଗି ଗୁଟେ କେଫେନ, ଯେନ ଚାହା କଫି ମିଲସି, ହେଲା। ଏଟା ବି ଗୁଟେ ଚାହା କଫିର ହୋଟେଲ ଏ, ଯାହାକେ ଆମେ କେଫେ ବୋଲିକରି କହେସୁଁ। ତ ସେନକା ସେ କାମ କରୁଛନ୍। କିଏ? ଆମର୍ ଜାନ୍ ଚିହ୍ନାର୍ ଜଣେ ଯିଏ ବି ଆନ୍, ସି ଲାଗିଛେ ବୋଲେ ଜଣେ ଝିଅ ପିଲାଟେ। ଦେନ୍ ଦେଖ, they are living in Chennai for now. ସେମାନେ ଆକ୍ଚୁଆଲି ଅଲଗା କେନ ରହୁଥିଲେ, ବଟ୍ ଏବେ କେତେ ଦିନ ଲାଗି ସେନ ଷ୍ଟେ କରିଛନ୍, ରହୁଛନ୍। ତ ଆମେ କାଣା କହେମା? They are living in Chennai. ଆମେ ଓଡ଼ିଶାରେ ଅଛୁଁ, they are living in Odisha କି they are living in Bargarh, ହେଲା, ଫର୍ ନାଉ। ବର୍ତ୍ତମାନ ପରିସ୍ଥିତିରେ ସେମାନେ କେତେ ଦିନ ଲାଗି ରହୁଛନ୍। ତ ଇଟା ଆମର କାଣା ଏ? Short time action. Clear? He is using my bicycle today. ଦେଖ, ସେ ମୋର୍ ବାଇସାଇକେଲ୍କେ ୟୁଜ୍ କରୁଛେ, ବ୍ୟବହାର କରୁଛେ, ସବୁଦିନ ଲାଗି ନାଇଁ। ଏଇଟା କ୍ଷଣସ୍ଥାୟୀ ଆକ୍ସନ୍ ଏ। ସୋ ଆମେ କାଣା କହୁଛୁଁ? He is using my bicycle today. ତ ସେଥିର୍ ଲାଗି ବି ଆମର୍ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ଆମେ ବ୍ୟବହାର କରନା। We are studying online this month. ଆମେ ଇ ମାସରେ ଅନଲାଇନ୍ ପଢ଼ୁଛୁଁ। ଆମେ କାଣା କରୁଛୁଁ? ଇ ମାସରେ ଆମେ ଅନଲାଇନ୍ ପଢ଼ୁଛୁଁ ବର୍ତ୍ତମାନ, ହେଲା। ଦେନ୍ ଦେଖ, 3 number point, changing or developing situation. ଦେଖ, ଚେଞ୍ଜିଂ ଅର୍ ଡେଭଲପିଂ ସିଚୁଏସନ୍, କେନ୍ସି ବି ଗୁଟେ ସମୟାଟେ ବଦଲି କରି ଆଉ ଗୁଟେ ସମୟାକେ ବଦଲିବା, ହେଲା। ଗୁଟେ ସମୟାଟେ A ଇନୁ ହାତେ B ନିକେ ବଦଲିବା, ଗୁଟେ ସମୟାଟେ ବଦଲିବା, ହେଲା। ଯେନ୍ତା used for things changing gradually. ଧୀରେ ଧୀରେ ଗୁଟେ ଜିନିଷଟେ ଚେଞ୍ଜ ହେବା, ସମୟାଟେ ଚେଞ୍ଜ ହେବା, ହେଲା। କିଛି ଜିନିଷ ବି ଚେଞ୍ଜ ହେଇପାରବା ସେ ଜାଗାନ। ଦେଖ, ଇନ କ୍ଲାଇମେଟ୍ର କଥା କହୁଛୁଁ, ପାଣିପାଗର କଥା। The weather is getting colder. ଆମର୍ ପାଣିପାଗଟା କାଣା ହଜ୍ ଯାଉଛେ ଯେ ଥଣ୍ଡା ହଜ୍ ଯାଉଛେ। The weather is getting colder. Prices are increasing rapidly. ଦେଖ, ଦରଦାମଟା କାଣା ହଉଛେ? ଶୀଘ୍ର ତାର୍ ମାନେ ବଢ଼ତ୍ ଯାଉଛି। Prices are increasing rapidly. Increase ମାନେ ବଢ଼ବାରଟା, ହେଲା। ପ୍ରାଇସେସ୍ ଦରଦାମ, ହେଲା। ରେପିଡଲି ବୋଲେ, ରେପିଡ ବୋଲେ ଶୀଘ୍ର, ରେପିଡଲି ବୋଲେ ଶୀଘ୍ର ଶୀଘ୍ର, ହେଲା। ଏଇଟା ଆଡଭାର୍ବ ଏ, ଯେନ୍ଟା ଆମେ ପଢ଼ମା ସେଟା। Then the baby is growing fast, ହେଲା। ଗୁଟେ ଛୁଆଟେ ବହୁତ ଜଲ୍ଦି ଜଲ୍ଦି, ଶୀଘ୍ର ଶୀଘ୍ର ତାର୍ ମାନେ ଗ୍ରୋ କରୁଛି, ହେଲା, ବଢ଼ୁଛି ସେ। ଇଟା କାଣା ହଉଛେ? ଇ ଜାଗାନ ଡେଭଲପ୍ ହଉଛେ ଛୁଆଟା, ଇ ଜାଗାନ ତାର୍ ଟାଇମିଂ ଆଉ ତାର୍ ଶରୀରଟା ଧୀରେ ଧୀରେ ଚେଞ୍ଜ ହେଇଯାଉଛେ। ଯେନ୍ ଜାଗାନ ଆମର୍ ସିଚୁଏସନ୍ରେ କାଣା ହଉଛେ? ଡେଭଲପିଂ ହଉ କି ସମୟଟା ଆମର୍ ଚେଞ୍ଜ ହେଇଯାଉଛେ, ଛୁଆର ସମୟଟା ଧୀରେ ଧୀରେ ବଢ଼ତ ଯାଉଛି, ହେଲା। ସେ ଯେତେବେଲେ ବଢ଼ୁଛେ, ଛୋଟ୍ ନୁ ତାରପରେ ବଡ଼, ତ ଧୀରେ ଧୀରେ ସେ ଛୁଆଟା କାଣା ବଢ଼ତ ଯାଉଛି। Technology is improving every year. ଦେଖ, ଆମର୍ ଯେନ୍ ଜ୍ଞାନ କୌଶଳ ଅଛେ, ବୈଜ୍ଞାନିକ ଜ୍ଞାନ କୌଶଳ, ଆମର୍ ଟେକ୍ନୋଲୋଜି, ଆମର୍ ମାନେ ବିଜ୍ଞାନ କଥାବସ୍ତୁ, ଟେକ୍ନୋଲୋଜି ହେଲା, is ଇମ୍ପ୍ରୁଭିଂ ଏଭ୍ରି ଇୟର୍। ପ୍ରତି ବର୍ଷ କାଣା ହଉଛେ? ଇମ୍ପ୍ରୁଭ୍ ହେଇଯାଉଛେ, ଉନ୍ନତ ହେଇଯାଉଛେ। ତ ଏଥିର୍ ଲାଗି ବି ଆମେ କାଣା ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସ ବ୍ୟବହାର କରସୁଁ, ଯେନ୍ ଜାଗାନ ଟେକ୍ନୋଲୋଜି ଆମର ସବଜେକ୍ଟ ଏ, ଇଜ୍ଟା ଆମର ହେଲ୍ପିଂ ଭାର୍ବ ଏ, ଆଉ ଇମ୍ପ୍ରୁଭିଂଟା ଆମର ମେନ୍ ଭାର୍ବ ଏ ୱିଥ୍ ing, ହେଲା। ଇମ୍ପ୍ରୁଭ୍ ବେଲେ ଉନ୍ନତ ହେବାରଟା, ing ଲାଗିକରି ଉନ୍ନତ ହେଉଅଛି ପ୍ରତିବର୍ଷ। କ୍ଲିୟର? ଦେନ୍ ଦେଖ, the river is becoming dirty. ଦେଖ, ଗୁଟେ ନଦୀଟେ କାଣା ହଉଛେ? ମଇଲା ହୋଇ ଯାଉଛି। The river is becoming, ପହଲା ସଫା ଥିଲା, ଇଟା ଗୁଟେ ସମିଆ ଏ ତାର୍, ଫେର୍ ନେକ୍ସଟ ସମିଆରେ କାଣା ହଉଛେ? ସେ ମଇଲା ହୋଇ ଯାଉଛି। ତ ଇଟା ଗୁଟେ ଷ୍ଟେଜ୍ ନୁ ଗୁଟେ ଷ୍ଟେଜ୍କେ ବଦଲୁଛି। ତ ଇ ଜାଗାନ ବି ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍କେ ବ୍ୟବହାର କରସୁଁ। ଦେନ୍ ଇମ୍ପୋର୍ଟାଣ୍ଟ ଆଉ 4 ନମ୍ବର ପାର୍ଟଟା କାଣା ହଉଛେ? Future arrangement or personal plan. ଇଟା ଆମର ଟିକେ ବୁଝବାରଟା ଟିକେ ଟ୍ରିକି ଏ, ବୁଝ କ୍ଲିୟର କରି କରି। ଯେତେବେଲେ ଆମେ କେନ୍ସି ଜିନିଷ୍କେ, କେନ୍ସି ଗୁଟେ କଥାକେ, କେନ୍ସି ଗୁଟେ ଆକ୍ସନ୍କେ ଆମେ ଚାହୁଁଛୁଁ ଯେ ସେଟାକେ ଆମେ ଗୁଟେ ଅଲଗା ସମୟରେ ଆମେ କର୍ମା, ହେଲା, କି ଆମେ ଅମକା ଦିନେ ଇ ଜାଗା ନିକେ ଯିମା, ପର୍ସନାଲ୍ ଆମେ ବନଉଛୁଁ। ଆମେ ଗୁଟେ ବ୍ୟକ୍ତି ବିଶେଷଟେ ସେ ଚାହୁଁଛେ ଯେ ମୁଇଁ ମୋର୍ କାମ୍କେ ଇ ତାରିଖରେ କର୍ମି କି ମୁଇଁ ଅମକା ଜାଗାକେ ଇ ଜାଗାନ ଯିମି, ସେ ପର୍ସନାଲ୍ ନିଜେ ବନଉଛେ, ତାହାକେ ବନାଲାଟା ଦିଆ ନି ହେବାର୍। ସେ ନିଜେ ସେ ଫ୍ୟୁଚର୍ ମାନେ ଆରେଞ୍ଜମେଣ୍ଟକେ ଆରେଞ୍ଜମେଣ୍ଟ କରୁଛେ। ଫ୍ୟୁଚର୍ ଯେନ୍ କାମଟା ସେ କରବା, ସେ ଆରେଞ୍ଜମେଣ୍ଟ କରୁଛେ ତାର୍ ପର୍ସନାଲ୍ ପ୍ଲାନ୍କେ। ସେ ଜାଗାନ ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ବ୍ୟବହାର କର୍ମା। ଦେଖ, used for planned future actions. ଦେଖ, I am meeting my friend tomorrow. ଆସନ୍ତାକାଲି ମୁଇଁ ମୋର୍ ସାଙ୍ଗ ସହିତ ମିଟିଂ କରୁଛେଁ। ହେଲା, କାଣା କରୁଛେଁ ମୁଇଁ? ମିଟିଂ କରୁଛେଁ, ହେଲା। ତ I am meeting my friend tomorrow. ଦେଖ, ଇ ଜାଗାନ କଥା ତ ଆମେ କହୁଛୁ କାହାରଟା? ବର୍ତ୍ତମାନର କଥା। ହେଲା, କଥା କାହାରଟା କହୁଛୁ ଆମେ? I am meeting. ମୁଇଁ ଇନ ଦେଖୁଛେଁ ଯେ ମୁଇଁ ପ୍ରେଜେଣ୍ଟ ଟେନ୍ସ ବ୍ୟବହାର କରୁଛେଁ। I am meeting, ମୁଇଁ ପ୍ରେଜେଣ୍ଟ ଟେନ୍ସ ବ୍ୟବହାର କରୁଛେଁ। ଆଉ ପ୍ରେଜେଣ୍ଟର ପ୍ରୋଗ୍ରେସିଭ୍ ଟେନ୍ସ ବ୍ୟବହାର ସାଙ୍ଗେ ସାଙ୍ଗେ କଥା କାହାରଟା କହୁଛେଁ ମୁଇଁ? ଫ୍ୟୁଚରର। କାରଣ ଏବେ ମିଟିଂ ନି ହେବାର୍, ମିଟିଂ ହେବା କାଏଲ୍, ମିଟିଂ ହେବା କାଏଲ୍। ବଟ୍ ଇ ଜାଗାନ ମୁଇଁ କାଣା କହୁଛେଁ ଯେ ଆସନ୍ତା କାଲି ମୁଇଁ ମୋର୍ ସାଙ୍ଗ ସହିତ ମିଟିଂ କରୁଛେଁ ବୋଲି କହୁଛେଁ। ହେଲା, ଆମେ କହେସୁଁ ନି କେଁ, ମୁଇଁ ସେନ ଭେଟ୍ ପଡୁଛେଁ ବୋ, ଆଉ ଏତ୍କି ତାରିଖରେ ମୁଇଁ ସେନ୍କେ ଯାଉଛେଁ, ଏତ୍କି ତାରିଖରେ ସେନ୍କେ ଯାଉଛେଁ। ମୁଇଁ ତ ଯିମି ନି ବୋଲବାର୍ ନା, ମୁଇଁ ଯାଉଛେଁ ବୋଲୁଛେଁ। ତ କହେଲା ବେଲେ ମୁଇଁ ମୋର୍ ଯେନ୍ ସେଣ୍ଟେନ୍ସର ଷ୍ଟ୍ରକ୍ଚର ଅଛେ, ଇଟା କାଣା ଏ? ଇଟା ସେଣ୍ଟେନ୍ସର ଷ୍ଟ୍ରକ୍ଚର ଏ। କାଣା ଏ? ଷ୍ଟ୍ରକ୍ଚର। ଯେନ୍ ଜାଗାନ ତମର୍ ସବଜେକ୍ଟ ସାଙ୍ଗେ is, M, ଆର୍ ଆଉ ପ୍ଲସ୍ ଭାର୍ବର ଫୋର୍ଥ ଫର୍ମ ଲାଗୁଛେ, ଇଟା ଆମର୍ ପ୍ରେଜେଣ୍ଟ ପ୍ରୋଗ୍ରେସିଭର ତାର୍ ଷ୍ଟ୍ରକ୍ଚର ଏ। କିନ୍ତୁ କଥା ଆମେ କାଣା କହୁଛୁଁ? ଫ୍ୟୁଚରର। ଆମେ କାହାର କଥା କହୁଛୁଁ? ଫ୍ୟୁଚର, ଭବିଷ୍ୟତର କଥା କହୁଛୁଁ। ବଟ୍ ଲଗଉଛୁଁ କାଣା? Present progressive tense. ହେଲା, ଇଟା ଭଲ୍ କରି ବୁଝବ। ଦେନ୍ ଏନାଦର ସେଣ୍ଟେନ୍ସ ଏକ୍ଜାମ୍ପଲ୍ ଦେଖ, She is visiting Delhi next week. ସେ ଆସନ୍ତା ସପ୍ତାହରେ ଦିଲ୍ଲୀ ଯାଉଛନ୍। ସେ ଆସନ୍ତା ସପ୍ତାହରେ ଦିଲ୍ଲୀ ଯାଉଛନ୍। ତ କଥା ମୁଇଁ କାଣା କହୁଛେଁ? ମୋର୍ କହେବାର୍ଟା ଭବିଷ୍ୟତ ବାଲା ହଉଛେ, କିନ୍ତୁ ମୋର୍ ଲେଖବାର୍ ଷ୍ଟାଇଲଟା କାଣା ହଉଛେ, ଫର୍ମାଟଟା କାଣା ବନୁଛେ? Present progressive tense. ଯେନ୍ ଜାଗାନ ମୁଇଁ ସବଜେକ୍ଟ ସାଙ୍ଗେ is ଲଗଉଛେଁ ଆଉ ଭାର୍ବ ସାଙ୍ଗେ ଆଇଏନଜି ଲଗଉଛେଁ। କ୍ଲିୟର? ଦେଖ, ହେଲା। Then they are playing a match on Sunday. ଆଜ୍ ନି ଖେଲବାର୍ ତାଲି, ବର୍ତ୍ତମାନ ସମୟରେ ନି ଖେଲବାର୍। ଦେ ଆର୍ ପ୍ଲେଇଂ କହିଦେଲେ ଏବେ ଖେଲୁଛନ୍ ବୁଝାବା। ବଟ୍ ଇ ଜାଗାନ ଅ ମ୍ୟାଚ୍, ଗୁଟେ ମ୍ୟାଚ୍ଟେ, ଗୁଟେ ଟୁର୍ଣ୍ଣାମେଣ୍ଟଟେ, ଅନ୍ ସଣ୍ଡେ, ସେ ସଣ୍ଡେରେ ଖେଲବେ। ବଟ୍ ମୁଇଁ ଟେନ୍ସ କାଣା ଲଗେଇଛେଁ? Present progressive tense. He is joining college next month. ହେଲା, ଆସନ୍ତା ମାସରେ ସେ କଲେଜକେ ଜଏନ୍ କରବେ। Then we are travelling tonight. ଆମେ ଆଜି ରାତ୍ରିରେ ଟ୍ରାଭେଲିଂ କର୍ମୁ। ହେଲା, ଆମେ ଯାତ୍ରା କର୍ମୁ ଗୁଟେ ଜାଗା ନିକେ, ଯାତ୍ରା। ହେଲା, ତ କଥା କାହାରଟା ଯାଉଛେ? ଫ୍ୟୁଚରର। ବଟ୍ ସେଣ୍ଟେନ୍ସର ଷ୍ଟ୍ରକ୍ଚରଟା କାହାରଟା ହଉଛେ? Present progressive tense. Clear? ଦେନ୍ ଦେଖ, ଇ ଯେନ୍ କଥାଟା ମୁଇଁ କହେଲି ତମକେ ଏବେ ବର୍ତ୍ତମାନ, ଯେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସଟା, ଇଏ ମେନଲି ପ୍ଲାନ୍, କାହାର ପ୍ଲାନ୍? ପର୍ସନାଲ ପ୍ଲାନ୍ ଏ। ହେଲା, ଜଣେ ନିଜର ବ୍ୟକ୍ତିଗତ ଜିନିଷକେ ଯେବେ ଭବିଷ୍ୟତରେ କରବାର୍ ଅଛି, ଆଉ ସେ କାମକେ ସେ କରବାର୍ ଲାଗି ପ୍ଲାନ୍ ବନାବା ବଏଲେ ଫ୍ୟୁଚରର କଥା ଲାଗି ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ବ୍ୟବହାର କର୍ମା। ସେନ୍ତା ଯଦି ଆମେ ସିମ୍ପଲ୍ ପ୍ରେଜେଣ୍ଟ ଟେନ୍ସକେ ବ୍ୟବହାର କରୁଥିନା ଭବିଷ୍ୟତ ଲାଗି, କିନ୍ତୁ ସେଟା କାଣା ଥିଲା? ଗୁଟେ ଇନଷ୍ଟିଚ୍ୟୁଟ୍ ହେଲା, ଗୁଟେ ଅଫିସିଆଲ ବଡି ହେଲା, ଗୁଟେ ଡିପାର୍ଟମେଣ୍ଟ ହେଲା, ସେମାନେ ଡିସାଇଡ୍ କରୁଥିଲେ ଯେ ଅମକା ତାରିଖରେ ଅମକା ଜିନିଷ ହେବା। ସେ ଜାଗାନ ଆମେ ସିମ୍ପଲ୍ ପ୍ରେଜେଣ୍ଟ ଟେନ୍ସକେ ବ୍ୟବହାର କରୁଥିନା। ଯେନ୍ତା 10 ବଜେ ଟ୍ରେନ୍ ଛାଡୁଛେ, ଆସନ୍ତା କାଲି ମୋର୍ ଏକ୍ଜାମ୍ ଅଛି, ଏତ୍କି ତାରିଖରେ ଆଡମିଟ୍ କାର୍ଡ ମାନେ ଦିଆ ହଉଛି, ସେ ଜାଗାନ ଆମେ କାଣା କରସୁଁ? Simple present tense. କିନ୍ତୁ ଇ ଜାଗାନ କେନ୍ସି ବି ଇନଷ୍ଟିଚ୍ୟୁସନ୍ ଗୁଟେ ସମୟକେ ନିର୍ଦ୍ଧାରିତ ନି କରବାର୍, ଗୁଟେ ଅଫିସକେ ନିର୍ଦ୍ଧାରିତ ନି କରବାର୍, କିମ୍ବା ଗୁଟେ ଅଫିସିଆଲ ବଡି ଇନ ନି କରବାର୍। ଇନ ନିଜର ପର୍ସନାଲ, ସେ ବ୍ୟକ୍ତି ବିଶେଷଟା ସେ ଡିସାଇଡ୍ କରୁଛେ ଯେ ମୁଇଁ ଅମକା ଜାଗାରେ ଯିମି, ଏତ୍କି ତାରିଖରେ ଯିମି, ହେଲା। କିନ୍ତୁ କଥା ତ କହୁଛେ ସେ ଭବିଷ୍ୟତନ, କିନ୍ତୁ ଟେନ୍ସ ବ୍ୟବହାର କରୁଛେ ପ୍ରେଜେଣ୍ଟ ଟେନ୍ସ। କ୍ଲିୟର? ଦେନ୍ ଦେଖ, ରିପିଟେଡ୍ ଆକ୍ସନ୍ ୱିଥ୍ ଇମୋସନ୍। କେନ୍ସି ବି କାମ ଯେନ୍ଟା ଆମର୍ ଇମୋସନ୍ ସାଙ୍ଗେ ବାର ବାର ଯେତେବେଲେ ସେ ଆକ୍ସନ୍ଟା ଆମେ କରୁଛୁଁ, ସେ ଜାଗାନ ବି ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ବ୍ୟବହାର କରସୁଁ। Usually used with always, constantly. ଇ ଯେନ୍ ୱାର୍ଡ ମାନେ ସବୁବେଲେ ପ୍ରାୟ ଲାଗ୍ସି ଏନ୍ତା ସବୁ ପ୍ରକାର କଥାକେ କହେବାର୍ ଲାଗି, ଅଲୱେଜ୍ ଆଉ constantly, etc., to show irritation or surprise. ହେଲା, ଦେଖ, He is always losing his keys. ସେ ସବୁବେଲେ ତାକର୍ ଚାବିକେ ହଜେଇ ଦେସନ୍। ହେଲା, ସେ ସବୁବେଲେ ତାକର୍ ଚାବିକେ ହଜାସନ୍। ତ ଇଟା ମୁଇଁ ଜଣେକର ବାବଦରେ, ଜଣେକର ଇମୋସନ୍ ବାବଦରେ ମୋର୍ ପଏଣ୍ଟ ଅଫ୍ ଭ୍ୟୁଟା ମୁଇଁ ଦଉଛେଁ, ହେଲା, ମୁଇଁ ମୋର୍ ପଏଣ୍ଟ ଅଫ୍ ଭ୍ୟୁଟା ଦଉଛେଁ। ହେଲା, emotion. He is always losing his key. ଦେଖ, ମୁଇଁ ମୋର୍ ଇମୋସନ୍କେ ପସେ, ସବୁବେଲେ ଚାବିକେ ହଜାସନ୍, ହେଲା। Then she is constantly talking in class. ସେ ସବୁବେଲେ କ୍ଲାସ୍ରେ କଥା ଲାଗୁଛି, ହେଲା, କଥା ଲାଗୁଛି। She is constantly talking in class. Constantly ବୋଇଲେ କାଣା? ବାର ବାର, ବାର ବାର, ତାର୍ ମାନେ ସେ କଥା ଲାଗୁଛି। They are always making noise. ସେ ସବୁବେଲେ କାଣା, ପୁରା ଗଗା କିଲ୍ଲା କରୁଛି, ସେମାନେ କରୁଛନ୍। ତ they are always making noise. ଦେଖ, ଇଟା ବାର ବାର ରିପିଟେଡ୍ ଆକ୍ସନ୍, ହେଲା। ଗୁଟେ ଛୋଟ୍ ଆକ୍ସନ୍ଟେ, ଯେନ୍ଟା ଆମର୍ ସର୍ଟ ଆକ୍ସନ୍ ଏ, ବଟ୍ ଆମେ କାଣା କରୁଛୁଁ? ଦେଖ, ଜଣେକେ ମୁଇଁ ଡାକ୍ନି ବେଲେ ସେଟା ମୋର୍ ସର୍ଟ ଆକ୍ସନ୍ ହେଲା, ଜଣେକେ ମୁଇଁ ସେନ ଖେଲାନି ବେଲେ ସେଟା ମୋର୍ ଲଙ୍ଗ୍ ଆକ୍ସନ୍ ହେଲା। ସର୍ଟ ଆକ୍ସନ୍ଟା କାଣା ହଉଛେ? ବାର ବାର ହଉଛେ, ହେଲା। ଜଣେ କଥା ହେବାରଟା ଗୋଟେ ପଏଣ୍ଟ ଅଫ୍ ଟାଇମ୍ରେ ସେ ଗୋଟେ କଥା ହେଲା, ସାଙ୍ଗେ ସାଙ୍ଗେ କଥା ହେଲା ପରେ ଫେର୍ କଥା ହେଲା, ଫେର୍ କଥା ହେଲା, ବେଲେ ସେ କାମଟା କାଣା ହେଲା ତାର୍? କଥା ହେବାର୍ ତାର୍ ଆକ୍ସନ୍ଟା ବାର ବାର ହେଲା। ଆକ୍ଚୁଆଲିରେ କଥା ହେବାରଟା କାଣା? ସର୍ଟ ଆକ୍ସନ୍ ହେ। ସର୍ଟ ଆକ୍ସନ୍ଟା ଯଦି ବାର ବାର ହେଲା ବେଲେ ସେ ଜାଗାନେ ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ବ୍ୟବହାର କରସୁଁ। She is constantly talking in class. They are always making noise. ସେମାନେ ସବୁବେଲେ ରଡ଼ା କିଲ୍ଲା କରସନ୍। ରଡ଼ା କିଲ୍ଲା ଘାଏ କଲେ, ଫେର୍ କଲେ, ଫେର୍ କଲେ, ହେଲା। You are continually, ହେଲା, you are, ଦେଖ, କଣ୍ଟିନ୍ୟୁଲି କାଣା ଇଟା? ଇଣ୍ଟରପ୍ଟିଂ ମି, ହେଲା। ଜଣେକେ ଦେଖ, ଜଣେକେ କଥା କହେଲା ବେଲେ ଜଣେ ଭାବିଦିଅ ଜଣେ କଥାଟେ କହୁଛେ, ଇଣ୍ଟରପ୍ଟ କରୁଛେ ଯେ କଣ୍ଟିନ୍ୟୁଅସଲି, ହେଲା, କଣ୍ଟିନ୍ୟୁଅସଲି ସେ ଜଣେକେ ମାନେ ଡିଷ୍ଟର୍ବ କରୁଛେ। You are continually interrupting me. କାଣା? ଇଣ୍ଟରପ୍ଟ କରୁଛେ। ବାର ବାର ଗୁଟେ କଥାଟେ କହୁଛେ ସେ, ଶୁନ୍ ତ, ଶୁନ୍ ତ ବୋଲୁଛେ, ଫେର୍ କହି ନି ଦେବାର୍ ସେ ତାକେ। ବେଲେ ତାର୍ ଛୋଟ୍ ଆକ୍ସନ୍ ତ ଏ, ଲେକିନ୍ ବାର ବାର ସେ ଜିନିଷ୍କେ କରୁଛେ। ବେଲେ ସେନ୍ତା କଥା କହେବାର୍ ଲାଗି ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ବ୍ୟବହାର କର୍ମା, ଯେନ୍ ଜାଗାନୁ ଆମର୍ ସବଜେକ୍ଟ ଏ, ଆର୍ ଏ, ଆଉ ଇଟା ଆମର୍ ଆକ୍ସନ୍ ଭାର୍ବ ଏ। କ୍ଲିୟର? ଦେନ୍ ଦେଖ, my brother is always borrowing my books. ହେଲା, ମୋର୍ ଭାଇଟା ସବୁବେଲେ ଗୁଟେ ବହିକେ ମାଗିକରି ଆନୁଛନ୍। ମାଗବାରଟା କାଣା ହେଲା? ଗିଭ୍ ବୋଇଲେ କାଣା? ମାଗବାରଟା। ଗିଭ୍ଟା ଆମର୍ ମତେ ଦିଅ ବୋଲିକରି କହେନି, ସର୍ଟ ଆକ୍ସନ୍ ଏ। ବଟ୍ ଇ ଯେନ୍ ମାଗବାରଟା, ଇନକେ ମାଗଲ, ଫେର୍ ମାଗଲ, ଫେର୍ ବାର ବାର ମାଗଲ, ବୋଇଲେ ଇ ତମର୍ ଛୋଟ୍ ଆକ୍ସନ୍ଟା ବି ବାର ବାର ଯେତେବେଲେ ହଉଛେ, ଇଟା ଗୁଟେ ଲଙ୍ଗ୍ ଆକ୍ସନ୍ର ଜିନିଷ୍କେ ଦେଖଉଛେ। ତ ସେଥିର୍ ଲାଗି ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ସେନ୍ତା ପ୍ରକାର କଥାର୍ ଲାଗି ଆମେ ବ୍ୟବହାର କର୍ମା, ହେଲା କି my brother is always borrowing my books. ତାରପରେ ଦେଖ, 6 ନମ୍ବର ପଏଣ୍ଟ, ଯେନ୍ଥିରେ action around the present time. କେନ୍ସି ବି ଆକ୍ସନ୍ଟା, action may not be happening exactly now, but around this period. ଦେଖ, ଏବେ ବର୍ତ୍ତମାନ ସେ କାମଟା ନାଇଁ ହେବାର୍, ହେଲା, action around the present time, କିନ୍ତୁ ବର୍ତ୍ତମାନ ହେବାର୍ ପରିସ୍ଥିତିରେ ଅଛି। ସେ କାମଟା ଏବେ ନାଇଁ ହେବାର୍ ତାଲି, ବଟ୍ ଏବେ ନ, ଇ ଜଷ୍ଟ 10-15 ମିନିଟ୍ ଭିତରେ କି ଏବେ ସେ କାମଟା ହେବା ବୋଇଲେ ସେଥିର୍ ଲାଗି ଆମେ ସେନ୍ତା କଥା କିଛି କହେବାର୍ ଅଛି ବୋଇଲେ ଆମେ କାଣା କର୍ମା? ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ବ୍ୟବହାର କର୍ମା। ଯେନ୍ତା ଏକ୍ଜାମ୍ପଲ୍ ଦେଖ, I am reading a science book these days. ହେଲା, I am reading a science book these days. ମୁଇଁ ବର୍ତ୍ତମାନ ତାର୍ ମାନେ ସାଇନ୍ସ ବୁକ୍କେ ପଢ଼ୁଛେଁ। ଇ ସବୁ ଦିନରେ ମୁଇଁ, ମାନେ ଇ କେତେ ଦିନ ହେଲାନ ମୁଇଁ ସାଇନ୍ସ ବୁକ୍ ପଢ଼ୁଛେଁ। She is learning dance. ସେ ବର୍ତ୍ତମାନ ପରିସ୍ଥିତିରେ କେତେ ଦିନ ହେଲାନ ଡ୍ୟାନ୍ସ ଶିଖୁଛନ୍, ହେଲା, ଡ୍ୟାନ୍ସ ଶିଖୁଛନ୍। ତ ଆମର୍ ଆଖିର୍ ଆଗରେ ସେ ଡ୍ୟାନ୍ସ କରବାରଟା ଆମେ ଥୋଡ଼ି ଦେଖୁଛୁଁ, she is dancing ବୋଲି ତ ନାଇଁ କହେବା, ହେଲା। କିମ୍ବା ଇ ଜାଗାନ ସେ ରିଡ଼ିଂ କରବାରଟା ଆମେ ନାଇଁ ଦେଖବାର୍ ଆମର୍ ଆଖିର୍ ସାମନେ, ବଟ୍ ଆମେ ଜାନୁଛୁଁ ଜଣେକର୍ ବାବଦରେ। ଇହାଦେ ସେ କାମଟା ନାଇଁ ହେବାର୍ ବର୍ତ୍ତମାନ ପରିସ୍ଥିତିରେ, ବଟ୍ କେତେ ଦିନରୁ ସେ କାମଟା ହଉଛେ, ହେଲା, କେତେ ଦିନରୁ ସେ କାମଟା ହଉଛେ, ଆଉ ସେଟା ଆମର୍ ଆଖିର୍ ଆଗରେ ନି ହେବାର୍, ବଟ୍ ଗୁଟେ ସମୟରେ ସେଟା ଚାଲୁଛେ। ତ ସେ ଜାଗାନ ସେନ୍ତା ପ୍ରକାର କଥା କହବାର୍ ଲାଗି ବି ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ବ୍ୟବହାର କର୍ମା। I am reading a science book. E science ବୁକ୍କେ ମୁଇଁ ପଢ଼ୁଛେଁ କେତେ ଦିନ ହେଲାନ। ମୁଇଁ ଡ୍ୟାନ୍ସ ଶିଖୁଛେଁ କେତେ ଦିନ ହେଲାନ। She is learning dance. They are preparing for exams. ଦେଖ, ମୁଇଁ ଦହ ଦହ ସେ ଏକ୍ଜାମ୍ ପ୍ରିପାରେସନ୍ କରବାଟା ମୁଇଁ ଜଣେକର୍ ବାବଦରେ ମୁଇଁ ବତଉଛେଁ। They are preparing for exams. ହେଲା, ସେମାନେ ଏକ୍ଜାମ୍ ଲାଗି ପ୍ରିପାରେସନ୍ କରୁଛନ୍। He is practicing guitar this month. ସେ, ଇଟା ଗୁଟେ ଆମର୍ ଇକ୍ୱିପମେଣ୍ଟ ଏ, ହେଲା, ମ୍ୟୁଜିକାଲ୍ ଇନଷ୍ଟ୍ରୁମେଣ୍ଟ ଏ। He is practicing guitar this month. ସେ ପ୍ରାକ୍ଟିସ୍ କରୁଛେ ବଜାବାର୍ ଲାଗି। ଆମର୍ ଆଖିର୍ ଆଗରେ ସେ ନାଇଁ ବଜାବାର୍, ତାକର୍ ବଜାଲାଟାକେ ବି ମୁଇଁ ନାଇଁ ଦେଖବାର୍, ହେଲା, ବଟ୍ ମୁଇଁ ଜାନୁଛେଁ ଯେ କେତେ ଦିନ ହେଲାନ ସେ ଇ ମାସ୍ରେ, this month, ଇ ମାସ୍ରେ ସେ କାଣା କରୁଛନ୍? ପ୍ରାକ୍ଟିସ୍ କରୁଛନ୍। କାଣା? ଗିଟାର ବଜାବାର୍ଟା। We are improving our English skills. ଆମେ ଆମର୍ ଇଂଲିଶ ସ୍କିଲ୍କେ, ହେଲା, ଆମର୍ ଇଂଲିଶ ସ୍କିଲ୍ସକେ ଆମେ ଇମ୍ପ୍ରୁଭ୍ କରବାର୍ ଲାଗି ଟ୍ରାଏ କରୁଛୁଁ। We are improving our English skills. ହେଲା, ତ ଇଟା ବି ଗୁଟେ ଟାଇମ୍ ଅଫ୍ ପିରିୟଡ଼, କେତେ ଦିନ ହେଲାନ ଆମେ ସେ ଜିନିଷ୍କେ ଗୁଟେ ସମୟାନୁ ଆମେ ଇମ୍ପ୍ରୁଭ୍ କରତ୍ ଚାଲୁଛୁଁ। ଦେନ୍ ଦେଖ, ଡେସ୍କ୍ରାଇବିଂ ଅ ସିନ୍। କେନ୍ସି ଗୁଟେ ସିନ୍କେ ଆମକେ ଦେଖାବାର୍ ଅଛି, କେନ୍ସି ବି ସିନ୍କେ ମତେ କହବାର୍ ଅଛି। ସିନ୍ ବେଲେ ଗୁଟେ ଘଟଣା ହେଇପାରେ, ଗୁଟେ ଜାଗାନ ଇନସିଡେଣ୍ଟଟେ ଅଛେ ବେଲେ କେନ୍ସି ଜିନିଷ୍ର ତମେ ଗୁଟେ ବାବଦରେ ଇନଫରମେସନ୍ ବତେଇ ପାର ବେଲେ ସେ ଜାଗାନ used to describe what is happening in a picture or situation. ଗୁଟେ ସମୟାଥି, ଗୁଟେ ପରିସ୍ଥିତିରେ ଗୁଟେ କାମ୍କେ ଆମେ ବତଉଛୁଁ, ଗୁଟେ ସେଟା ହେଇଛେ ସେ ସମୟରେ ଆମେ ବତଉଛୁଁ, ସେ ଜାଗାନ ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ବ୍ୟବହାର କର୍ମା। The children are running in the park. ଗୁଟେ ସମୟରେ ମୁଇଁ ଇ ପାର୍କ, ଇଟା ଗୁଟେ ପାର୍କ ଏ, ଇ ଜାଗାନ ମୁଇଁ ବସିଛେଁ ଆଉ ମୁଇଁ ଦେଖୁଛେଁ ଯେ ଇନ ଛୁଆମାନେ ଖେଲୁଛନ୍। ତ ଏଇଟା ଗୁଟେ ସିନ୍ ହେଲା ଯେ ଗୁଟେ ସମୟରେ ଏମାନେ କାଣା ଖେଲୁଛନ୍। ତ ମୁଇଁ ସେ କଥାକେ କହୁଛେଁ, the children are running in the park. ସେମାନେ ପାର୍କରେ ଦୌଡ଼ୁଛନ୍। Clear? The children are running in the park. A dog is sleeping near the gate. ଗୁଟେ କୁକୁରଟେ କାଣା ଶୁଇଛି, ହେଲା। The dog is sleeping near the gate. ହେଲା। Birds are flying in the sky. ପକ୍ଷୀମାନେ ଆକାଶରେ ଉଡ଼ୁଛନ୍। Birds are flying in the sky. ବୁଝିହେଲା ଯେ ଆମର୍ ଯେନ୍ ଆକ୍ସନ୍ଟା ହଉଛି, ଆମେ ଗୁଟେ ଜିନିଷ୍କେ ଦେଖୁଛୁଁ, ସେ ସିନ୍କେ ଆମେ ବତଉଛୁଁ। ହେଲା, ଯେନ୍ତା ପାଏନ୍ ବରସୁଛି, ପକ୍ଷୀମାନେ ଉଡ଼ୁଛନ୍, କୁଲୁ କୁଲୁ ବେଗରେ ଝରଣାଟା, ମାନେ ପାଏନ୍, ଝରଣାର ପାଏନ୍ଟା ବହି ଯାଉଛି, ଗୁଟେ ସିନ୍ଟେ ଆମେ ସେ ଜାଗାନ ବତଉଛୁଁ। ପକ୍ଷୀମାନେ ବଡ଼ା ସୁନ୍ଦର ହିସାବେ ରାବ କରୁଛନ୍, ହେଲା, ଜଗିଂ କରୁଛନ୍ ସକାଲୁ। ଇ ସବୁ ଜିନିଷ୍କେ ଆମେ ଗୁଟେ ସିନ୍ ଏ, ସେଟା ଆମେ ଦେଖୁଛୁ, ଗୁଟେ ଜିନିଷ୍ଟେ ହଉଛେ ପୁରା ଆମର୍ ଆଖିର୍ ଆଗରେ। ସେ ଜିନିଷ୍କେ ବତାବାର୍ ଲାଗି ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ଆମେ ବ୍ୟବହାର କର୍ମା। People are shopping in the market. ଆମେ ଦେଖମା ଗୁଟେ ଜାଗାନ ଠିଆ ହେଇକରି ଗୁଟେ ମାର୍କେଟରେ ସବୁ ଲୋକ୍ ଘିନା ବିଚନା କରୁଛନ୍ ଗୁଟେ ବଜାରନ। People are shopping in the market. ଇଟା ବି ଆମର ଗୁଟେ ସିନ୍ ହେଲା। The teacher is speaking to the students. ଆମେ ଦେଖନା ଯେ ଗୁଟେ ଆଦୁ ଛୁଆକେ ବସେଇଛନ୍ ଗୁଟେ ଟିଚରଟେ ଆଉ ସେ କିଛି କହୁଛନ୍। ଇଟା ଗୁଟେ ବି ଆମର ଆଖିର୍ ଆଗରେ ଗୁଟେ ସିନ୍ ହେଲା। The teacher is speaking. ତ ସେନ୍ତା ସବୁ କଥାବାର୍ତ୍ତା ଲାଗି ଆମେ କାଣା ବ୍ୟବହାର କର୍ମା? ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସ, ଯେନ୍ ଜାଗାନ ଦ ଟିଚର ସବଜେକ୍ଟ ଏ, ଇଜ୍ଟା ହେଲ୍ପିଂ ଭାର୍ବ ଏ, ସ୍ପିକିଂଟା ମେନ୍ ଭାର୍ବ ଏ, ଆଉ ଟୁ ଇଟା ତୁମର ପ୍ରେପୋଜିସନ୍ ଏ, ଦ ଷ୍ଟୁଡେଣ୍ଟସ୍ ପ୍ରେପୋଜିସନ୍ର ଅବଜେକ୍ଟ ଏ। କ୍ଲିୟର? ହେଲା, ତ ଇଟା ତୁମର ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସ, ଯେନ୍ଟା ଆମେ ଆଡଭାନ୍ସ ଆମେ ଜାନନା। କ୍ଲିୟର? ଦେନ୍ ଦେଖ, ଆମେ କମ୍ପାରିଜନ୍ କର୍ମା କାହାର ଭିତରେ ଯେ ଆଉ ଟିକେ ଇଟା କ୍ଲିୟର ହେଇଯିବ ତମେ ଏଇ ଜାଗାନ ଯେ ଆମେ ସିମ୍ପଲ୍ ପ୍ରେଜେଣ୍ଟ ଟେନ୍ସ ସିମ୍ପଲ୍ ପ୍ରେଜେଣ୍ଟ ଟେନ୍ସ, ହେଲା। ସିମ୍ପଲ୍ ପ୍ରେଜେଣ୍ଟ ଟେନ୍ସକେ ଆମେ କାହାର ଲାଗି ବ୍ୟବହାର କରସୁଁ? ଫ୍ୟୁଚର୍ ଟାଇମ୍ ଲାଗି ବ୍ୟବହାର କରସୁଁ। ଆଉ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ବି ଆମେ ଫ୍ୟୁଚର୍ ଲାଗି ବ୍ୟବହାର କରସୁଁ, ହେଲା, ଫ୍ୟୁଚର୍ ଲାଗି ଆମେ ବ୍ୟବହାର କରସୁଁ। କିନ୍ତୁ ଇଟା ତମର ଅଫିସିଆଲ ସିଡ୍ୟୁଲ୍ ଥିବା, ଗୁଟେ ଗଭର୍ନମେଣ୍ଟ ବଡି କି କେନ୍ସି ଇନଷ୍ଟିଟ୍ୟୁସନ୍ ନିର୍ଦ୍ଧାରିତ କରିଥିବା ସେ ସମୟର କଥାକେ ଯଦି ଆମେ କହେମା ବୋଇଲେ ସିମ୍ପଲ୍ ପ୍ରେଜେଣ୍ଟ ବ୍ୟବହାର କର୍ମା। ଆଉ ଯେତେବେଲେ ଆମେ ନିଜେ କେନ୍ସି ଫ୍ୟୁଚର୍ର ପ୍ଲାନ୍ ବନାମା ବୋଇଲେ ସେ ଜାଗାନ ଆମେ କାଣା କର୍ମା? ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସ ବ୍ୟବହାର କର୍ମା, ହେଲା। ଦେଖ, ଦେଖ, difference between simple present and present progressive for future meaning. ଭବିଷ୍ୟତ ଲାଗି ଆମେ ଦୁଇଟାକେ ବ୍ୟବହାର କରସୁଁ, ବଟ୍ କେନ୍ ଜାଗାନ ଆମେ ସିମ୍ପଲ୍ ଫ୍ୟୁଚର୍ ବ୍ୟବହାର କର୍ମା ଆଉ କେନ୍ ଜାଗାନ ଆମେ, ସରି, ସିମ୍ପଲ୍ ଫ୍ୟୁଚର୍ ନାଇଁ, ସିମ୍ପଲ୍ ପ୍ରେଜେଣ୍ଟ ଟେନ୍ସ ବ୍ୟବହାର କର୍ମା ଆଉ କେନ୍ ଜାଗାନ ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସ ବ୍ୟବହାର କର୍ମା, ହେଲା। ଦେଖ, ସିମ୍ପଲ୍ ପ୍ରେଜେଣ୍ଟ ଫିକ୍ସ ସ୍କେଡ୍ୟୁଲ୍ ଆଉ ଟାଇମ୍ ଟେବୁଲ୍ ଲାଗି ବ୍ୟବହାର କରାଯାଏସି। ଯେତେବେଲେ ମନେ କରାଯାଉ ଗୁଟେ ବସ୍ର ଟାଇମିଂର କଥା କହୁଛୁଁ, ବସ୍ର ଟାଇମ୍ର କଥା କହୁଛୁଁ, ଟ୍ରେନ୍ର କଥା କହୁଛୁଁ, ହେଲା, ସ୍କୁଲର କଥା କହୁଛୁଁ, ବୋଇଲେ ଇ ଟାଇମ୍ ମାନେ କାଣା ଆମେ ନିଜେ ବନେଇ ପାର୍ମା କେଁ? ନାଇଁ, ଇଟା ଗୁଟେ ଇଟା ଗୁଟେ ତାର୍ ମାନେ ଏନ୍ତା ଟାଇମିଂ ଏ, ଯେନ୍ ଟାଇମ୍ଟା ଆମେ ନିଜେ ନିର୍ଦ୍ଧାରିତ କରି ନି ପାରୁ। ଇଟା ଗୁଟେ ତାକର୍ ଗୁଟେ ଗ୍ରୁପ୍ ଅଛେ, ବସ୍ ମାଲିକ୍ ମାନେ ସେଟାକେ ଡିସାଇଡ଼୍ କରବେ ଯେ କେତେବେଲୁ ତାର୍ ମାନେ ଗୁଟେ ବସ୍ଟା କେତେବେଲେ ଛାଡ଼ବା, କେତେବେଲେ କେନ୍କେ ଯିବା। ଆମର୍ ନିଜର୍ ପର୍ସନାଲ୍ ଟାଇମ୍ ନାଇଁସେ। ହେଲା, ବସ୍ର ରିଲେଟେଡ୍ କାଣା ହେଇପାରବା? ଯେନ୍ତା ଦ ବସ୍, ହେଲା, the bus leaves 10 o'clock, 10 ବଜେ ବସ୍ ଛାଡ଼ବା, ହେଲା, କିନ୍ତୁ ଆମେ ଲିଭ୍ସ ଲଗାନା, ଦ ବସ୍ ଲିଭ୍ସ। ତ ଏଇ ଯେନ୍ ବସ୍ଟା ଛାଡ଼ବା, ଏଇଟା ସିମ୍ପଲ୍ ପ୍ରେଜେଣ୍ଟ ବ୍ୟବହାର କରନା। 10 ବଜେ ଛାଡ଼ବା, କଥା ଭବିଷ୍ୟତର ଏ, ବଟ୍ ୟୁଜ୍ କରୁଛୁ କାଣା? Simple present. ସେନ୍ତା ଟ୍ରେନ୍ ଏତ୍କି ବେଲେ ଛାଡ଼ବା, ଏତ୍କି ବେଲେ ପହଞ୍ଚିବା, କିନ୍ତୁ ସେ କଥାକେ ଆମେ କେନ୍ତା କହିପାରୁଛୁଁ? ଯଦି ଆମେ ସମ୍ବଲପୁରୀ ଭାଷାରେ ଆମର ଟିକେ ଦେଖ, ଆମେ ଏଇ ସବୁ କଥା ମାନେ ଆମେ କହୁଛୁଁ, ଆମର ଦୈନନ୍ଦିନ ଜୀବନରେ ଏଇ ସବୁ କଥା ମାନେ ଆମେ କହୁଛୁଁ। ଯେନ୍ତା ବସ୍ 10 ବଜେ ଛାଡ଼ୁଛେ ବୋ, ବସ୍ 9 ବଜେ ଆସୁଛେ ବୋ, ଟ୍ରେନ୍ 4 ବଜେ ଛାଡ଼ୁଛେ ବୋ, ହେଲା। ଆମେ ଅଛୁଁ ନିଜେ 10 ବଜେ, କିନ୍ତୁ ଆମେ କଥା କହୁଛୁଁ ରାତିର୍ 12ର ଯେ ଟ୍ରେନ୍ 12 ବଜେ ଛାଡ଼ୁଛେ, ହେଲା। ଆସନ୍ତା କାଏଲ୍ ମୋର୍ ମା ବାପା ଆସୁଛନ୍, ହେଲା। ଇ ସବୁ ଜିନିଷ୍ ମାନେ କାଣା ହଉଛି? ଆମେ ଇ ସବୁ, ଆମେ ଏନ୍ତା କଥା ମାନେ କହେସୁଁ, ଆମେ ଲାଗ୍ସୁଁ ବି ଏ କଥା ମାନେ କି। ଖାଲି ଏତ୍କି ଯେ ଆମକେ ସବଜେକ୍ଟ ଭିତରେ ସେ ଜିନିଷ୍କେ ଇନକ୍ଲୁଡ଼ କରବାର୍ ଅଛି, ହେଲା। ଯେନ୍ତା ବସ୍ ଛାଡ଼ୁଛେ, ଟ୍ରେନ୍ର ଟାଇମିଂ ଏତ୍କି ବେଲେ ଯାଉଛେ, ଆସୁଛେ, ସ୍କୁଲ, ଆମର୍ ସ୍କୁଲଟା ଆସ୍ବା ଏତ୍କି ତାରିଖରେ ଖୁଲବା, ଏନ୍ତା କହୁଛୁଁ ଯେ ମୁଇଁ କହେନି ଯେ ଆମର୍ ସ୍କୁଲଟା 10 ତାରିଖ ଖୁଲବା, ଏନ୍ତା କହେଲେ ବି ଚଲବା। ଫିର୍ ଇ କଥାକେ, ସେମ୍ କଥାକେ ଆମେ କାଣା କହେମା ଯେ ଆମର୍ ସ୍କୁଲ 10 ତାରିଖ ଖୁଲୁଛେ, ହେଲା। ତ ଯେତେବେଲେ ଆମେ ଗୁଟେ ଅର୍ଗାନାଇଜେସନ୍, ଗୁଟେ ଇନଷ୍ଟିଚ୍ୟୁଟ୍ର କଥା, ଗୁଟେ ଅଲଗା ଗ୍ରୁପ୍‌ର କଥା, ଆଘନୁ ଯେନ୍ଟା ଡିସାଇଡ଼୍ ହେଇଛେ, ସମିଆର କଥା ଯଦି ଆମେ କହେମା, ବସ୍, ଟ୍ରେନ୍, ସ୍କୁଲ, ଏକ୍ଜାମ୍ ହେବାର୍ ଅଛେ, ପ୍ରୋଗ୍ରାମ୍, କେନ୍ସି ପ୍ରୋଗ୍ରାମ୍ ହେଲା, ଅଫିସିଆଲ୍ ମାନେ ସ୍କେଡ୍ୟୁଲ୍ ହେଲା, ସବୁ ସେନ୍ତା କଥାବାର୍ତ୍ତା ଥି ଆମେ କାଣା କର୍ମା? ସିମ୍ପଲ୍, ହେଲା, ପ୍ରେଜେଣ୍ଟ ଟେନ୍ସକେ ଆମେ ବ୍ୟବହାର କର୍ମା, ହେଲା। ଏକ୍ଜାମ୍ପଲ୍ ଦେଖ, ସବଜେକ୍ଟ ବତାବାର୍ ନାଇଁ ଲାଗେ, ସବଜେକ୍ଟ ବେସ୍ ଭର୍ବ, ହେଲା, ଯେନ୍ଟା V1 ବୋଲି ଆମେ କହେସୁଁ। ଏକ୍ଜାମ୍ପଲ୍ ଦେଖ, The train leaves at 6 PM tomorrow. ଆସନ୍ତା କାଲି 6 ବଜେ ଟ୍ରେନ୍ ଛାଡ଼ୁଛି। ଆଏବା କାଲ୍ ଛାଡ଼ବା, କଥା କାଣା? ଭବିଷ୍ୟତରେ, ବଟ୍ ଆମେ ଲଗେଇଛୁ କାଣା? Train leaves, simple present. School reopens next Monday. ହେଲା, ଆସନ୍ତା ମାନେ ସୋମବାରରେ ସ୍କୁଲ ରିଓପନ୍ ହେଉଛି। The match start at 7 o'clock. ହେଲା, ଗୋଟେ ମ୍ୟାଚ୍ଟେ କେତେବେଲେ ଷ୍ଟାର୍ଟ ହେବା? 7 ବଜେ। The bus arrives at 8 AM. 8 ବଜେ ବସ୍ ପହଞ୍ଚୁଛି। The exam begins on Friday. ହେଲା, ଆମର୍ ମାନେ ଶୁକ୍ରବାର ଦିନ ଆମର୍ ଏକ୍ଜାମ୍ଟା ଆରମ୍ଭ ହେବା। ତ ସେ କଥାକେ ଆମେ କାଣା କହୁଛୁ? The exam begins on Friday. ଆମର୍ ଏକ୍ଜାମ୍ଟା ଶୁକ୍ରବାର ଦିନ ଆରମ୍ଭ ହେଉଛି। ଯେତେବେଲେ ଏଇ ଟାଇମ୍ ଟେବୁଲ୍ଟା ସବୁ କାହାରଟା ଆଉଛେ, ଗୋଟେ ଅର୍ଗାନାଇଜେସନ୍, ଅଲଗା ଗୋଟେ ବଡିର ଆସୁଛେ, ଆମେ ନିଜେ ସେଟାକେ ନାଇଁ କରବାର୍ ସେ ଟାଇମ୍ଟା, ତ ସେ ଜାଗାନ ଆମେ ସିମ୍ପଲ୍ ପ୍ରେଜେଣ୍ଟ ଟେନ୍ସକେ ବ୍ୟବହାର କର୍ମା। କିନ୍ତୁ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଯେତେବେଲେ ଲଗାମା, ସେତେବେଲେ ଇଟା ବି ଫ୍ୟୁଚର୍ ଲାଗି, ବଟ୍ ଯେତେବେଲେ କଥା କାହାରଟା ଉଠବା, ଯେତେବେଲେ ପର୍ସନାଲ୍ ଆରେଞ୍ଜମେଣ୍ଟ, ଆମେ ନିଜେ ସେ ଜିନିଷ୍କେ ଡିସାଇଡ଼୍ କର୍ମା ଯେ ଆମକେ ଅତକା, ମାନେ ଅମକା ତାରିଖରେ ଯିବାର ଅଛି, ସେ ଜାଗାନ ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ବ୍ୟବହାର କର୍ମା। ଫର୍ ଏକ୍ଜାମ୍ପଲ୍, ଗୋଟେ ମିଟିଂଟେ ହେଲା, କେନ୍କି ଯାତ୍ରା କରବାର୍ ଅଛି, କେନ୍ସି ନିକେ ଟ୍ରାଭେଲ୍ କରବାର୍ ଅଛି ବୋଲେ ସେ ଜାଗାନ ଆମେ କିଛି କାହାର ସାଙ୍ଗେ ଆପଏଣ୍ଟମେଣ୍ଟ ଅଛି, କାହାର ସାଙ୍ଗେ ଭେଟ୍ ପଡ଼ବାର୍ ଅଛି, କେନ୍ ଜାଗାନ ମିଲବାର୍ ଅଛି, ପର୍ସନାଲ୍ ଫ୍ୟୁଚର୍ ଆରେଞ୍ଜମେଣ୍ଟ, କିଛି ନିଜର୍ ପୁରା ଏକଦମ୍ ପର୍ସନାଲ୍ କଥା ଅଛି, ଯେନ୍ଟାକି ମୁଇଁ ଏତ୍କି ତାରିଖରେ ଏନ୍କି ଯିମି ବୋଲେ ସେ ଜାଗାନ ମୁଇଁ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ବ୍ୟବହାର କର୍ମି। A person has already planned or arranged the action. ଦେଖ, ଷ୍ଟ୍ରକ୍ଚର ବତାବାର୍ ନାଇଁ ଲାଗେ, ଜାନିଛ, ସବଜେକ୍ଟ ସାଙ୍ଗେ is, am, are plus verb ସାଙ୍ଗେ ing, ଯେନ୍ଟାକି ଭାର୍ବର ଫୋର୍ଥ ଫର୍ମ କହେସନ୍। ଏକ୍ଜାମ୍ପଲ୍ ଦେଖ, I am meeting my friend tomorrow. I am meeting my friend. ଇଟା ମୁଇଁ ନିଜେ ଡିସାଇଡ଼୍ କଲି, ମୋର୍ ସାଙ୍ଗ ସାଙ୍ଗେ ମୁଇଁ ଭେଟ୍ ପଡ଼ୁଛେଁ। She is visiting Delhi next week. ହେଲା, ସେ ଆସନ୍ତାକାଲି ଦିଲ୍ଲୀକେ ଯାଉଛନ୍। They are coming tonight. ସେମାନେ ଆଜି ରାତ୍ରିରେ ଆସୁଛନ୍। We are travelling on Monday. ଆମେ ସୋମବାର ଦିନ ଯାଉଛୁଁ। He is joining college next month. ସେ ଆସନ୍ତା ମାସରେ କଲେଜକେ ଜଏନ୍ କରୁଛନ୍। ଇମ୍ପୋର୍ଟାଣ୍ଟ ଆଇଡ଼ିଆ ଦେଖ, the arrangement is made by people or personal. ନିଜର୍ ଲୋକର ହାତେ କି ପର୍ସନାଲି ଇ ଆରେଞ୍ଜମେଣ୍ଟଟା ହେସି। ହେଲା, କମ୍ପାରିଜନ୍ ଦେଖ। ସିମ୍ପଲ୍ ପ୍ରେଜେଣ୍ଟଟା ଅଫିସିଆଲ୍ ଟାଇମ୍ ଟେବୁଲ୍ ହେ, ହେଲା। ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଯଦି ଆମେ ଲଗାମା ବୋଲେ ଯେନ୍ ଜାଗାନ ଆମେ ପର୍ସନାଲ୍ ପ୍ଲାନ୍ ବନାମା। କ୍ଲିୟର୍? ଏତ୍କି ହିଁ ତମର୍ ମାନେ ଡିଫରେନ୍ସ ହେ ଦୁଇଟା ଭିତରେ। ଯେତେବେଲେ ଆମେ ପର୍ସନାଲ୍‌ର କଥା କହେମା, ସେତେବେଲେ ଆମେ ଫ୍ୟୁଚର୍‌ର କଥା ଯଦି କହେମା, ପର୍ସନାଲ୍ କିଛି ଭେଟ୍ ପଡ଼ବାର୍ ଅଛି ବୋଲେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସ। ଯଦି କେନ୍ସି ସମୟ ଅଲଗା ଭବିଷ୍ୟତର କଥା ତ କହୁଛୁଁ, ଆଉ ସିମ୍ପଲ୍ ପ୍ରେଜେଣ୍ଟ ଟେନ୍ସକେ ଯଦି ଆମେ ବ୍ୟବହାର କରୁଛୁଁ ବୋଲେ ସେତେବେଲେ ଆମେ କେନ୍ସି ଗଭର୍ନମେଣ୍ଟ ବଡି ହେଲା, କେନ୍ସି ଇନଷ୍ଟିଟ୍ୟୁସନ୍ ହେଲା, ବସ୍, ଟ୍ରେନ୍, ଆମର ଏକ୍ଜାମ୍, ସ୍କୁଲ, ସବୁ ଜିନିଷର କି କଥା ହେଲା, ଯଦି ସିଡ୍ୟୁଲ୍ଡ ହେଲା ବୋଲେ ସେତେବେଲେ ଆମେ ସିମ୍ପଲ୍ ପ୍ରେଜେଣ୍ଟ ଟେନ୍ସକେ ବ୍ୟବହାର କର୍ମା। କ୍ଲିୟର୍? ମାଇ କ୍ଲାସ୍, ଦେଖ, ଏଇନା ଟିକେ ବି ଡିଫରେନ୍ସ ଦେଖ। My class starts tomorrow. ଏଇ ଜାଗାନ ଏଇ ଯେନ୍ କ୍ଲାସ୍‌ଟା ଆସନ୍ତାକାଲି ଷ୍ଟାର୍ଟ ହଉଛେ, ସେଟାକେ ଫିକ୍ସ ସ୍କୁଲର ସିଡ୍ୟୁଲ୍‌ଟେ, ଆମେ ନିଜେ ନାଇଁ ବନେଇ, ସ୍କୁଲ ସେଟାକେ ଡିସାଇଡ଼୍ କରିଛେ ଏତ୍କି ତାରିଖରେ ଏକ୍ଜାମ୍ ହେବାର ଅଛି। I am starting my class tomorrow. ମୁଇଁ ମୋର୍ ନିଜେ କ୍ଲାସ୍‌କେ ଷ୍ଟାର୍ଟ କରମି କାଏଲ୍‌କା, ହେଲା। ତ ଏଇ ଜାଗାନ ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସ ବ୍ୟବହାର କର୍ମା। ତ ଏଇ ଯେନ୍ ଇଟା ହେଲା ଫିକ୍ସ ସିଡ୍ୟୁଲ୍, ଯେନ୍ ଜାଗାନ ସ୍କୁଲର ସିଡ୍ୟୁଲ୍‌ଟା ଇଟା, ଆଉ ଇଟା ହେଲା ଆମର୍ ନିଜର ସିଡ୍ୟୁଲ୍, ଆମେ ନିଜେ ବନେଇଛୁଁ ସେଟାକେ। ତ ନିଜେ ବନାଲେ ନିଜର କିଛି ଭବିଷ୍ୟତର କଥା ଆମେ ଯଦି ପ୍ରେଜେଣ୍ଟ ଟେନ୍ସକେ ବ୍ୟବହାର କରି କରି ଆମେ ଯଦି କହେବାର ଅଛି ବୋଇଲେ ଆମର୍ ପ୍ଲାନ୍ ଲାଗି ଆମେ ନିଜେ ପ୍ଲାନ୍ ବନାଲେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍। ଯଦି ହେନ୍ତା କଥା କହୁଛୁଁ ଯେନ୍ଟା ପ୍ରେଜେଣ୍ଟ ଟେନ୍ସକେ ବ୍ୟବହାର କରିକି ଆମକେ ଭବିଷ୍ୟତ କଥା କହେବାର ଅଛେ ବୋଇଲେ ସେ କଥା ଫେର୍ ଗୁଟେ ଇନଷ୍ଟିଟ୍ୟୁସନ୍‌ର ହେଇଥିବାର କଥା, ଗୁଟେ ସ୍କୁଲର ହେଇଥିବାର କଥା, କେନ୍ସି ବି ଗୁଟେ ବଡିର ହେଇଥିବାର କଥା, ଯେନ୍ ଜାଗାନ ସେଟା ସ୍କେଡ୍ୟୁଲ୍ ଥିବା। କ୍ଲିୟର? ଦେଖ, who fix the future event? କିଏ ଡିସାଇଡ୍ କରସି, କିଏ ପ୍ଲାନ୍ କରସି, କହ ତ? ଯେନ୍ ଜାଗାନ ଅଫିସିଆଲ ସିଷ୍ଟମ୍ ଟାଇମ୍ ଟେବୁଲ୍ ଯଦି ସେମାନେ ଡିସାଇଡ୍ କରୁଛନ୍ ବୋଇଲେ ସେ ଜାଗାନ ସିମ୍ପଲ୍ ପ୍ରେଜେଣ୍ଟ। ଯେନ୍ ଜାଗାନ ପର୍ସନ୍ ଆରେଞ୍ଜମେଣ୍ଟ, ନିଜେ ଯଦି ଲୋକଟେ ଡିସାଇଡ୍ କରୁଛେ, ସେ ଜାଗାନ ଆମେ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସକେ ବ୍ୟବହାର କର୍ମା। ହେଲା? ଆଉ ଯେତେବେଲେ ଆମେ କଥା କାହାରଟା କହେମା, ଫ୍ୟୁଚରର, ଫ୍ୟୁଚର ଟେନ୍ସ ଲାଗି, ହେଲା। ଆରେ ୟାର। ଦେଖ, ହେଲା, ଫ୍ୟୁଚର କଥାର ଲାଗି ଆମେ ସିମ୍ପଲ୍ ପ୍ରେଜେଣ୍ଟ ଆଉ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସ। କାହାର ଲାଗି? ଦେଖ, କଥା କହୁଛୁ ଆମେ ଫ୍ୟୁଚରର, ୟୁଜ୍ କରୁଛୁ ଆମେ ପ୍ରେଜେଣ୍ଟ ଟେନ୍ସ। କ୍ଲିୟର? ଇଟା ଥିଲା ତମର ମେନ୍ ପୁରା ଏକଦମ ଡିଫରେନ୍ସ ଆଉ ଆଡଭାନ୍ସ ଜିନିଷ୍ ଏ, ଯେନ୍ଟାକି ଆମକେ ଶିଖବାର୍ ହିଁ କଥା। କାରଣ ଆମେ ସବୁବେଲେ, ତମେ ନ୍ୟୁଜ୍ ପେପରରେ ହେଲା, କେନ୍ସି ବି ଆଉ ମାନେ ବୁକ୍ ମାନକେ ଯେତେବେଲେ ଆମେ ଅଲଗା କେନ୍ସି ଜିନିଷ୍ ବାବଦରେ ପଢ଼ମା, ସେତେବେଲେ ଆମେ ଦେଖମା ଯେ ଫ୍ୟୁଚରର କଥା କୁହା ହେଉଥିବା, ପ୍ରେଜେଣ୍ଟ ଟେନ୍ସ ବ୍ୟବହାର କରାହେଇଥିବା, ଯେନ୍ ଜାଗାନ ସିମ୍ପଲ୍ ପ୍ରେଜେଣ୍ଟ ଆଉ ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଟେନ୍ସ ବ୍ୟବହାର ହେଇଥିବା। କ୍ଲିୟର? ତ ଆଶା କରୁଛେଁ ସମସ୍ତେ ବୁଝିପାରିଥିବ। ହେଲା, କ୍ଲାସ୍‌ଟା ତମକେ ଯଦି ଭଲ୍ ଲାଗଲା, କ୍ଲାସ୍ ପଢ଼ାବାର ତରିକାଟା ତମକେ ଭଲ୍ ଲାଗଲା, ତ ତମେ ଲାଇକ୍ କର, କମେଣ୍ଟ କର କିଛି ଡାଉଟ୍ ରହିଯାଉଛେ ବୋଲେ, ଆଉ ସେୟାର କରବାରଟା ନି ଭୁଲବ, ଅଲସୋ ସବସ୍କ୍ରାଇବ୍ କରବାରଟା ନି ଭୁଲବ। ଠିକ୍ ଅଛେ? ତ ବାଏ ବାଏ, ଟେକ୍ କେୟାର, ମିଲମା ଆମେ ଫିର୍ ନେକ୍ସଟ ଭିଡ଼ିଓରେ ଗୋଟେ ଟେନ୍ସର ଆଡଭାନ୍ସ କ୍ଲାସ୍ ନେଇକରି।